ସମସ୍ତଙ୍କୁ ଶୁଭ ସକାଳ। ଆଜି ଆମେ ଆମର୍ ଚନ୍ଦନପଡ଼ା ପାଖେ ଆମର୍ ଗୁଜରବାହାଲ ଗାଁରେ ପ୍ରୋଗ୍ରାମ କଲୁ। ବହୁତ ବଢ଼ିଆ ହେଲା ଆଉ ଥଣ୍ଡା ବି ବେଶୀ ହଉଛେ। ଆଉ ପ୍ରୋଗ୍ରାମ ସକାଳ ତକ୍ ସମସ୍ତେ ଦେଖିଲେ, ଯେତେ ଏରିଆ ଅଛେ, ଗ୍ରାଉଣ୍ଡ ଫିଲ୍ଡ ସବୁ ପୁରା ଦର୍ଶକ ବନ୍ଧୁ ପୁରା ପୁରା ଦନାଦନ ଫୁଲ୍ ଥିଲା। ପୁରା ସଭେ ଆସିଥିଲେ। ଏଇ ଗାଁ ପାଖ ରାଖ ମାନେ ସମସ୍ତେ ଆସିଥିଲେ। କଲେ, ମସ୍ତି କଲେ, ବହୁତ ମଜା କଲୁ। ଆଜି ପ୍ରୋଗ୍ରାମ ବହୁତ ବଢ଼ିଆ ଲାଗଲା। ବେଲେ ନୂଆ ନୂଆ ଶାସ୍ତ୍ର ବି ପଚରିଥିଲେ ଆଜ୍ଞା ମାନେ, ଯେନ୍ଟା ୟୁଟ୍ୟୁବରେ ନାଇଁ ଛଡ଼ା ହେବାର୍ ତାଲ୍। ଆଉ ଆମର ସେ ଶାସ୍ତ୍ରଟା ଆସବା ଆମର ଅମିତ କ୍ରିଏସନ୍ ୟୁଟ୍ୟୁବ୍ ଚ୍ୟାନେଲ୍ ଆଉ ପାୟଲ ଟିଭି ଆର୍ ସାହୁ ଟିଭିରେ ଆସବା। ତ ଆପଣମାନେ ସେଟା ଜାଣିପାରବେ ନ, କେନ୍ ଶାସ୍ତ୍ର ପଚରିଥିଲେ ଆଜ୍ଞା ମାନେ। ବହୁତ ଖୁସି ଲାଗଲା, ଯାହା ଜାଣିଥିଲି ମୁଇଁ କହିଲି। ତ ଆଜି ଆମେ ଯିମା ଆମର ଗଣା ବେହେନି ପାଖେ ସାଲେକେଲା, ସାଲେକେଲା ଗାଁକେ। ସମସ୍ତେ ଆସବେ, ପ୍ରୋଗ୍ରାମ ଦେଖବେ, ମଜା କର୍ମା, ମସ୍ତି କର୍ମା, ଫୁଲ୍ ଏନ୍ଜୟ କର୍ମା। ଆଉ ସକାଳ ପୁରା ତକ୍ ଦେଖମା, ଆର୍ ସମସ୍ତେ ଏନ୍ତା ଶାଲ୍ ଚଦର ଧରି କରି ଆସବେ। ହେଲେ ଶାଲ୍ ଚଦର ଧରିଥିଲେ ସକାଳ ପୁରା ତକ୍ ଆପଣମାନେ ଦେଖିଲେ ତ ଆମକୁ ଫେର୍ ଟିକେ ଜୋସ୍ ଲାଗ୍ବା। କୁଞ୍ଜୁହାର ବେଲେ ନୂଆ ନୂଆ ଶାସ୍ତ୍ର ପୁରାଣ ମାନେ ଗାଏମା। ଆଉ ଆମର୍ ଇହାଦେ ମୁଇଁ ସବୁଦିନ ତ ରାଧାର ଗୀତ ଗାଏସିଁ, ଭଜନ ବି ଗାଏସିଁ। ଆଜି କୃଷ୍ଣର ଗୀତଟେ ଗାଏମି, ମୋର୍ ସମଦେଇଟା ଅଛନ୍। କିବୋର୍ଡ ମାଷ୍ଟର ଆଜି ମାନ୍ଦଲ ବଜାବେ। ମାନ୍ଦଲ ବଜାବେ। ମଜା ଆସବା। ମକ୍ସିର ଆଜ୍ଞା ଯେନ୍ତା ଡବଲ ତାଲି ମାରୁଥିଲେ, ଏନ୍ତା ତାଲି ଆଜ୍ଞା ଜାନସନ୍, ଡବଲ ଚାପ ମାରବେ ଇହାଦେ। ଆଉ ମୁଇଁ କୃଷ୍ଣର ଗୀତ ଗୋଟେ ଗାଇବି। ତ କୃଷ୍ଣ ବୋଇଲେ ତ ସମସ୍ତେ ଜାନସନ୍, କିନ୍ତୁ କୃଷ୍ଣ ତାଙ୍କର ନାଁ କେନ୍ଥିର୍ ଲାଗି ହେଇଥିଲା, କୃଷ୍ଣର ଦୁଇଟା ଅକ୍ଷର କେନ୍ତା ହେଇଥିଲା, ଏଟା ଗୋଟେ ଶାସ୍ତ୍ର ଗୀତ ଗୋଟେ ଗାଉଛେଁ, ମୁଇଁ ଯାହା ଜାଣିଛେଁ। ଆଉ ମୁଇଁ ବି, ଆପଣମାନେ ଗୋଟେ କଥା ଜାଣିଥାନ୍, ମୁଇଁ ବି କୃଷ୍ଣ ଅଭିନୟ 2 ବର୍ଷ ତକ୍ କରିଥିଲି। ତାପରେ ଆମର୍ ପାର୍ଟିରେ ରାଧା ଗୋଟେ ଅସୁବିଧା ଥିଲା, ସେ ସମୟରେ ମୁଇଁ ଗୀତ ମାନେ ଗାଉଥିଲି। ତ ଆଜି ସେ ଗୀତ ଗାଏମି, ଆର୍ ଆମର ନେତ୍ର ସମଧି ବଜାବେ କିବୋର୍ଡ ମାଷ୍ଟର, ଆଉ ତମେ ଟିକେ ତାଲି। ମୁଇଁ ତାଲି ଟିକେ ଦେମି, ଆଉ ମୋର୍ ଆର୍ କାଏଁ କାମ। ତ ଯଦି ଭୁଲ ଚୁକ୍ ହେଲେ ମାଫ କରବେ। ଯିବା ସମଧି। ଆହା, ଶ୍ରୀ ଅକ୍ଷର ସିଦ୍ଧ ଗଣ କରୁଛନ୍ତି ଧ୍ୟାନ। ବୃନ୍ଦାବନରେ କୃଷ୍ଣ କରନ୍ତି କୀର୍ତ୍ତନ ଯେ, ସିଦ୍ଧଗଣ, ହରେ ସିଦ୍ଧଗଣ। ଶ୍ରୀ ବୃନ୍ଦାବନରେ କୃଷ୍ଣ କରନ୍ତି କୀର୍ତ୍ତନ ଯେ, ସିଦ୍ଧଗଣ, ହରେ ସିଦ୍ଧଗଣ। ଲାରେ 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 ଲା ଲା, ଲାରେ ଲାରେ ଲା ଲା, ଲାରେ ଲା ଲା। ଇଟା ଗଲା ଶ୍ରୀ ଅକ୍ଷର, ତାପରେ ଆସବା ସ୍ନ ଅକ୍ଷର। ଆଗ ସ୍ନ ଅକ୍ଷର ସ୍ୱର୍ଣ୍ଣମୁଖୀ ରାଧା କୋଇ ହରି। କମଲ ତଲିନ କୃଷ୍ଣ ଦୋଳିଥିଲେ କାଲି ଯେ, କଲାମୁଖ ହରି କଲାମୁଖ। ହରିଥିଲେ ମାତା ପିତା ଦୁଃଖ ଯେ, ସେ ହରିଥିଲେ ମାତା ପିତା ଦୁଃଖ ଯେ, କଲାମୁଖ ହରି କଲାମୁଖ। ତାପରେ ଯେନ୍ତା ଆମେ କୃଷ୍ଣ ବାହାରସୁଁ, ବାହାରଲା ବେଲର ଗୀତ ଗୋଟେ ଗାଏମି, ଆର୍ ତମେ ବଜାବ ସମଧି, ପୁରା ଫୁଲ୍ ମଜା କରବ। ଇ ଘନ କାଲିଆ ବର ଯଦୁରିଆ ବନମାଲିଆ। ଘନ କାଲିଆ ବର ଯଦୁରିଆ ବନମାଲିଆ। ବନ ଫୁଲ ତୋଳିବାରୁ, ବନ ଫୁଲ ତୋଳିବାରୁ ବନମାଲିଆ, ବର ଯଦୁରିଆ ବନମାଲିଆ, ଘନ କାଲିଆ, ବର ଯଦୁରିଆ ବନମାଲିଆ। ତ ଏତ୍କି ଜାଣିଥିଲେ ଆଜ୍ଞା, ବହୁତ ଦିନର କଥା ଏଇଟା। ତ ଆମର୍ ଗୀତ କେନ୍ତା ଲାଗଲା, କମେଣ୍ଟ ମାଧ୍ୟମରେ ଜଣାବେ। ଆଉ ସମସ୍ତଙ୍କୁ ଫେର୍ ଥରେ ଅନୁରୋଧ, ଆମର୍ ସିନାପାଲି ପାଖେ ସାଲେକେଲା। ସାଲେକେଲା ଗାଁକେ ଆସବେ, ପ୍ରୋଗ୍ରାମ ଦେଖମା। ଆଉ ଯେନ୍ ମାନେ ବି ଆମର ଅମିତ କ୍ରିଏସନ୍ ୟୁଟ୍ୟୁବ୍ ଚ୍ୟାନେଲ୍ ଆର୍ ସାହୁ ଟିଭି ୟୁଟ୍ୟୁବ୍ ଚ୍ୟାନେଲ୍କେ ଦେଖୁଛନ୍, ଆଉ ଆମର ଦୁଲେଶ ସିହ୍ନା ଅଫିସିଆଲ୍, ରମାକାନ୍ତ ରାଧା ଅଫିସିଆଲ୍କେ ଦେଖୁଛନ୍ ବେଲେ ସବସ୍କ୍ରାଇବ୍ ଗୁଟେ କରିଦେବେ, ଯାହାର ଫଳରେ କି ଆମର ନୂଆ ନୂଆ ଶାସ୍ତ୍ର ଦଣ୍ଡ ବା ଅପଡେଟ୍ ମାନେ ଆସବା। ଆଉ ସମସ୍ତେ ନାଇଁ ଭୁଲବେ, ସାଲେକେଲା ଗାଁକେ ଆସବେ, ପ୍ରୋଗ୍ରାମ ଦେଖମା। ଫେର୍ ଥରେ ଆପଣମାନକେ ନମସ୍କାର ଆଉ ଶୁଭ ବିଦାୟ। ଗୁଡ୍ ବାଇ, ସଲାମ।